ଦୁଇ, ଇଟାକେ କରବାର ଗୁଟେ ତରିକା ଅଛେ। ଦେଖ, ଇନ ଶୂନ ଦେଖଲ ତ, ଶୂନ ଦେଖଲ, ଶୂନ ଦେଖଲେ କି ତମେ ଜାଣିଥ 10 କେତେବେଲେ ବନସି ନା, 10ଟା 2 ଗୁଣନ 5 କଲେ ଯାଇକରି 10 ବନସି। ଇଟା ସବୁବେଲେ ସୋର ରଖ। ଆର୍ ଇ ବି ଗୁଟେ ପ୍ରାଇମ ନମ୍ବର ହେ, ଇ ବି ଗୁଟେ ପ୍ରାଇମ ନମ୍ବର ହେ। କେନ୍ସି ନ ବି ଶୂନଟେ ଦେଖିଦେଲ କି ନି, ଏଙ୍ଗ ବୁଝିକରି ପହଲା 2 ଲେଖ ଆର୍ 5 ଲେଖ, 2 ଲେଖ ଆଉ 5 ଲେଖ। ଇହାଦେ ଦେଖ, ତମର ଶୂନଟା ଅଲଗି ଗଲା, ପଲେଇ ଗଲା। ଶୂନ ଗଲା ପରେ ବଞ୍ଚିଲା କେତେ? 21। 21 ତ ମୁଇଁ 3 7 ନ 21 ହେସି। 3 ଗୁଟେ ପ୍ରାଇମ ନମ୍ବର, 7 ଗୁଟେ ପ୍ରାଇମ ନମ୍ବର, ବୋଲେ ସରିଗଲା, 3 7 21। ମୁଇଁ ଇନ ଇଟା କଲି କି ହେଟା କଲି କେଁ? ଟିକେ ଭାବଲି ଖାଲି। ଶୂନ ଦେଖିଲି, 2 5 10, 21 ଦେଖିଲି, 3 7 21। ଇଟା କରି ପାରବ ତ? ତାହାରୁ ଆମେ ଯଦି ପ୍ରାଇମ ଫ୍ୟାକ୍ଟରାଇଜେସନ ତମେ ଶିଖବ, ତାହାରୁ ଆମେ HCF ଆଉ LCM ର ଫର୍ମୁଲା ଦୁଇଟା ମୁଇଁ ଦେମି। ବୁଝିଲା? ଦୁଇଟା ଫର୍ମୁଲା ଦେମି। ଲେଖ ଫର୍ମୁଲା ଦୁଇଟା। ତାରପରେ ଆମେ ପ୍ରାଇମ ଫ୍ୟାକ୍ଟରାଇଜେସନ ପରେ ଲେଖ HCF and LCM। HCF and LCM। ଇହାଦେ ଆମେ ଆମର ଅସଲ ଟପିକ କେ। ଆମକୁ ଯଦି HCF ବାହାର କରବାର ଅଛେ ଆଉ LCM ବାହାର କରବାର ଅଛେ, ମୁଇଁ ତମକୁ ଦୁଇଟା ସଂଖ୍ୟା ଦେଲି, 8 ଆଉ 12, 8 ଆର୍ 12, 8 ଆଉ 12, 8 and 12। ସୋର ରଖ, HCF ର ମାନେ ହଉଛେ ଯେନ୍ଟା ବି କମନ ଥିବା, ପହଲା ତାଙ୍କର ପ୍ରାଇମ ଫ୍ୟାକ୍ଟରାଇଜେସନ କରମା, ଯେନ୍ଟା ବି କମନ ଥିବା, କମନ ର କେନ୍ ନମ୍ବର ପାୱାର ନେମା? ଲୋଏଷ୍ଟ ପାୱାର ନେମା। ଯଦି ଆମକୁ HCF ପଚରାବା, କମନ ର ଲୋଏଷ୍ଟ ପାୱାର ନେମା। କାଣା ଯେ ମୁଇଁ ବୁଝାଉଛେ, ହେଲା, ଟିକେ ଖାଲି ଲେଖି ଦିଅ ପହଲା। LCM ବେଲେ କାଣା? ଅଲ୍ ପ୍ରାଇମ ନମ୍ବର ଲେଖମା, ଅଲ୍ ପ୍ରାଇମ ନମ୍ବର ଲେଖମା, ଆର୍ ତାର ହାଇଏଷ୍ଟ ପାୱାର ନେମା। ତାର କାଣା ନେମା? ହାଇଏଷ୍ଟ ପାୱାର ନେମା। ଇଟା ଫର୍ମୁଲା ହେ। ଇଟା କାଣା? ଫର୍ମୁଲା ହେ। ବାକି ପହଲା ଆମେ ବୁଝ, ଦେଖ, ମୁଇଁ 8 ବେଲେ କାଣା ଜାନିଛ? 8 ବେଲେ ହଉଛେ 2 ଗୁଣନ 2 ଗୁଣନ 2, ହେ କି ନାଇଁ ସେ? ବେଲେ ଇଟା କେତେ ହେବା? 2 ର ପାୱାର 3 ହେବା। 8 ର ମାନେ କାଣା? 2 ର ପାୱାର 3, 2 ତିନ ଥର ଗୁଣନ ହଉଛେ। ହେନ୍ତା 12 ବେଲେ କାଣା? 12 ବେଲେ ହଉଛେ 3 ଚଉ 12 ହେସି ବେଲେ 4 କେ ଫେର 2 ଗୁଣନ 2 ଲେଖି ପାରମି। 3 ଚଉ 12, 3 ଚଉ 12 ହେସି ବେଲେ 3, 4 କେ ଫେର 2 ଗୁଣନ 2 ଲେଖମି। ବେଲେ ଇଟା କେତେ ହେବା? 3 ଗୁଣନ 2 ର ପାୱାର 2 ହେବା। ହେବା କି ନାଇଁ? 12 କେ ମୁଇଁ ଏନ୍ତା ଲେଖମି। ହେଲା? ତାରପରେ ଦେଖ, HCF ଆମେ କେନ୍ତି କରି ବାହାର କରସୁଁ? ମୁଇଁ ତମକୁ 8 ଆର୍ 12 ର HCF ପଚରେ, ଇନ 8 ଅଛେ, ଇନ 12 ଅଛେ, ମୁଇଁ ତାକୁ ପ୍ରାଇମ ଫ୍ୟାକ୍ଟରାଇଜେସନ କରିଦେଲି, କରି ସାରିଲି ନ। ଦୁହିନ ଯେନ୍ଟା କମନ ଥିବା, ଦୁହିନ କେନ୍ଟା କମନ ଅଛେ କହ ତ? 3 ଅଛେ କେଁ ଦୁହିନ? 2 ଅଛେ ଦୁହିନ, ବେଲେ 2 ଲେଖବ, 2 ଲେଖବ। ଆର୍ ତାର ଯେନ୍ ପାୱାର, ଇଟା 2 ର ପାୱାର 3 ଅଛେ, ଇନ 2 ର ପାୱାର 2 ଅଛେ, ଲୋଏଷ୍ଟ ପାୱାର ନେମା, ସବୁନୁ ଛୋଟଟା। ଛୋଟ କିଏ? 2 ହେ, ବେଲେ ଇନ 2 ର ପାୱାର 2, ବେଲେ କିଏ ହେବା? 4। ବେଲେ ଇ 8 ଆର୍ 12 ର HCF କେତେ ହେ? ବୁଝିହେଲା? LCM ବେଲେ କାଣା? ସବୁ ପ୍ରାଇମ ନମ୍ବର ଲେଖମା। ବେଲେ ଇନ କେନ୍ କେନ୍ ପ୍ରାଇମ ନମ୍ବର ଅଛେ? 2 ଅଛେ, 3 ଅଛେ, ବେସ୍, 2 ଆଉ 3 ଅଛେ, 2 ଆଉ 3 ଅଛେ। ଆଉ 2 ଆଉ 3 ର ହାଇଏଷ୍ଟ ପାୱାର ଲେଖମା। ହାଇଏଷ୍ଟ ପାୱାର, ଇନ 2 ର ହାଇଏଷ୍ଟ ପାୱାର କିଏ ହେ? 3, ବେଲେ 3 ଲେଖିଦେବ। ଇନ 3 ର ହାଇଏଷ୍ଟ ପାୱାର କିଏ ହେ? 1, ବେଲେ 1 ଲେଖବ। ବେଲେ ଇତାର ଆନ୍ସର କେତେ ହେବା ଜାନିଛ? 2 ଦୁନେ 4 ଦୁନେ 8, 3 ଅଷ୍ଟା 24। ଇଟା ହଉଛେ ଫର୍ମୁଲା। ବାକି HCF LCM କେ ଆଘା ଭଲ୍ କରି ବୁଝ। ମୁଇଁ ତମକୁ ସେଥର ଏକ୍ଜାମ୍ପଲ ଦେଇଥିଲି, ସୋର ଅଛେ? ହେଁ? ଶୁନ, 8 ଆର୍ 12 ବେଲେ ସବୁନୁ ବଡ଼ ସଂଖ୍ୟା, ସବୁନୁ ବଡ଼ ସଂଖ୍ୟା ଯେ ହେତାକୁ ହରଣ କରି ପାରବା, ହେତାକେ ଆମେ HCF ବୋଲସୁଁ। ମୋର୍ କଥା ବୁଝ, ସବୁନୁ ବଡ଼ ସଂଖ୍ୟା, ଚାର୍ ନୁ ଆର୍ ବଡ଼ ସଂଖ୍ୟା ନାଇନ ଯେ ଦୁହି ସଂଖ୍ୟାକେ ହରଣ କରବା, ଗୁଟେ କି ନାଇଁ, ଦୁହି ଲୋକ ହରଣ କରୁଥିବାର ଅଛି। ବେଲେ ସବୁନୁ ବଡ଼ ସଂଖ୍ୟା, ହାଇଏଷ୍ଟ, ସବୁନୁ ବଡ଼ ସଂଖ୍ୟା ଯେ ସେ ଦୁହି ଲୋକ ହରଣ କରୁଥିବା, ହେଟାକେ ଆମେ HCF ବୋଲସୁଁ। ଆର୍ LCM ବେଲେ ସବୁନୁ ଛୋଟ ସଂଖ୍ୟା ଯାହାକେ ସେ ଦୁହି ଲୋକ ହରଣ କରୁଥିବେ, ହରଣ କରିପାରୁଥିବେ। ବୁଝିପାରିଲ ମୋର୍ କଥା? ଦେଖ, 8 ର ଖନ୍ଦାରେ ବି 24 ହେବା, 24 କେ ତୁମେ 8 ସାଙ୍ଗେ ବି ହରଣ କରିପାରବ, 24 କେ ତୁମେ 12 ସାଙ୍ଗେ ବି ହରଣ କରିପାରବ। 3 ଅଷ୍ଟା 24 ହେସି, 12 ଦୁଣେ 24 ହେସି, ହେସି କି ନାଇଁ? ବେଲେ ଇଟା ହଉଛେ ସବୁନୁ ଛୋଟ ସଂଖ୍ୟା। ଇତାର ଉପରେ ତ ଆହୁରି କେତେ ନି କେତେ ସଂଖ୍ୟା ହେବା। 24 ଦୁଣେ କେତେ ରେ? 48 କେ ବି ଦୁଇ ଜଣ ହରଣ କରବେ କି ନାଇଁ? 24 ତିରି କେତେ? 72 ହେବା। ହେଲା, 24 ତିରି କେତେ? ବେଲେ ଇ 24 ର ପଣିକିଆରେ ଯେତେ ସଂଖ୍ୟା ହେବେ, ସମକୁ ଇ ଦୁହେଁ ହରଣ କରିପାରବେ। କରିପାରବେ କି ନାଇଁ କହ ତ ମତେ? ହଁ କି ନାଇଁ? କିନ୍ତୁ ଇଟା ହଉଛେ ସବୁନୁ ଛୋଟ ସଂଖ୍ୟା, LCM ମାନେ କାଣା? ଲୋଏଷ୍ଟ। ଇଟା ହଉଛେ ସେ ଲୋଏଷ୍ଟ ସଂଖ୍ୟା। ଇ ଲୋଏଷ୍ଟ ସଂଖ୍ୟାକେ ଇମାନେ କାଣା କରିପାରବେ? ହରଣ କରିପାରବେ। ଆର୍ HCF ବେଲେ କାଣା? ହାଇଏଷ୍ଟ। ହାଇଏଷ୍ଟ ସେ ସଂଖ୍ୟା, ଇ ସଂଖ୍ୟାଟା ଇ ଦୁହି ଲୁକୁ ହରଣ କରିପାରବା। ବୁଝିପାରୁଛ କି ନି? HCF ରେ ଇ ବଡ଼ ସଂଖ୍ୟାଟା ସେ ଦୁହି ଲୁକୁ ହରଣ କରବା, LCM ରେ ସେ ଦୁହି ଲୁକ ଇତାକୁ ହରଣ କରବେ। ସୋର ହେବା ଏଇଟା? ଇଟା ହଉଛେ ତାର କନସେପ୍ଟ, ତାର ମାନେ HCF କାହେ କହେସନ୍ ଆର୍ LCM କାହେ କହେସନ୍। ବୁଝିପାରଲ ତ? ବାହାର କର 18, 16 ଆଉ 24, ଇତାର LCM HCF ଦୁଇଟା ବାହାର କର, ବାହାର କର ତ। ତିନିଟା ସଂଖ୍ୟା ଦେଲି ଇହାଦେ। ତମେ ଯଦି 18, 16 ଆଉ 24 କରବ, ଖାଲି 2ରେ ନାଇଁ କାଟବ, 2 ନୁଆ 18, 2 ଅଷ୍ଟା 16, 2 କେତେ? 12 ଦୁଣେ 24। ଆର୍ ଇ ତିନି ଜଣ କେନ୍ ଖନ୍ଦାରେ ଆସନ୍ ଭାଇ? ସରିଗଲା, ଖାଲି 2ରେ ନ ଇ ତିନେ କଟବେ। ବେଲେ ଇଟାକର HCF କେତେ ଯିବା? 2। ଆର୍ LCM ବେଲେ ଫେର୍ ଇନୁ ଇଟା କାଟତେ ଯିବ ତାଲି। କିନ୍ତୁ ଆମେ ଇ ମେଥଡରେ ନାଇଁ, ଆମେ ହେ ମେଥଡରେ କରମା କି ନାଇଁ? ହାଁ? ଇ ମେଥଡରେ ନାଇଁ କରୁ। ମୁଇଁ ତମକୁ କେନ୍ କେନ୍ ନମ୍ବର ଦେଇଛେ? ମତେ କହ, 18, 16 ଆଉ 24, ତିନିଟା ସଂଖ୍ୟା ଅଛେ। 18ର ପ୍ରାଇମ ଫ୍ୟାକ୍ଟରାଇଜେସନ କର। ପ୍ରାଇମ ଫ୍ୟାକ୍ଟରାଇଜେସନ ବେଲେ କାଣା? 2 ନୁଆ 18 ହେସି। ବେଲେ ପହଲା 2ଟେ ତ ରହେବା। 9 ବେଲେ କାଣା? 3 ଗୁଣନ 3 ହେ କି ନାଇଁ? ହେନ୍ତା 16 ବେଲେ କାଣା? 2 ଅଷ୍ଟା 16 ହେସି। ବେଲେ 2। 8 ବେଲେ କାଣା? 2 ଚଉ, ଫେର୍ 2, ଫେର୍ 4 ବେଲେ କାଣା? 2 ଗୁଣନ 2। ଦେଖ, ଏଟା 16 ହେବା କି ନାଇଁ? 2 ଦୁନେ 4 ଦୁନେ 8 ଦୁନେ 16। 24 ବେଲେ କାଣା? 12 ଦୁନେ 24 ହେସି, ବେଲେ 2 ଗୁଣନ 12 ରଖବାର କଥା। 12 ବେଲେ ଫେର୍ 3 ଚଉ 12 ହେସି, ବେଲେ 2 ଗୁଣନ 2 ଗୁଣନ 3 ହେବା। ଏଟା ଗୁଣନ କର, ତାକୁ 24 ହେବା। 2 ଗୁଣନ 2 ଗୁଣନ 2 ଗୁଣନ 3। ବେଲେ ମୁଇଁ ଇଟାକେ କାଣା ଲେଖମି? ଇଟାକେ ଲେଖମି 2 ଗୁଣନ 3ର ପାୱାର 2, ଇଟାକେ ଲେଖମି 2ର ପାୱାର 4, ଇଟାକେ ଲେଖମି 2ର ପାୱାର 3 ଗୁଣନ 3। ଲେଖମି କି ନାଇଁ? ତାହାରୁ ମୁଇଁ ବାହାର କରମି HCF ଆଉ LCM। ତାହାରୁ ମୁଇଁ କାଣା ବାହାର କରମି? HCF ଆଉ LCM। ମୁଇଁ HCF ରେ କାଣା ଦେଖସି, କମନ ଥିବାର ଅଛେ, ତିନି ଜାଗାରେ ଥିବାର ଅଛେ। ଇନ ତିନି ଜାଗାରେ 3 ଅଛେ କେଁ? 2 ଅଛେ, ବେଲେ 2 ଲେଖମା। 2ର କେନ୍ ପାୱାର ନେମା? Lowest power. ଇନ 2ର ପାୱାର 1 ଅଛେ, ଇନ 2ର ପାୱାର 4 ଅଛେ, ଇନ 2ର ପାୱାର 3 ଅଛେ। ଛୋଟ କିଏ? 1, ବେଲେ 2ର ପାୱାର 1, HCF ମିଲିଗଲା ମତେ 2। LCM ଲାଗି କାଣା କରସୁ? ସବୁ ପ୍ରାଇମ ନମ୍ବର ଲେଖସୁ, 2 ଆର୍ 3 ଅଛନ୍, 2 ଅଛେ, 3 ଅଛେ, 2 ଅଛେ, 3 ଅଛେ, 2 ଆର୍ 3 ଦୁଇଟା ଲେଖମା। ତାହାରୁ ମୁଇଁ କାଣା କରସି? ହାଇଏଷ୍ଟ ପାୱାର ନେସି। 2ର ହାଇଏଷ୍ଟ ପାୱାର କିଏ? 4, ବେଲେ ଇନ 4 ଲେଖମି। 3ର ହାଇଏଷ୍ଟ ପାୱାର କିଏ? 2, ବେଲେ ଇନ 2 ଲେଖମି। ବେଲେ 2ର ପାୱାର 4 16 ହେସି, ଆଉ 2ର ସ୍କୋୟାର 9 ହେସି। 16 ଗୁଣନ 9 କଲେ କେତେ ହେବା? ହାଁ? 144। ବେଲେ ତାକର LCM କେତେ ଯିବା? ତାକର LCM 144 ଯିବା। LCM ବାହାର କର, ଏଟା 144 ଯିବା। କିଏ ବୁଝି ନା ପାରଲ କୁହ? ଇଟା ହଉଛେ ତାକର ଇଟା ମେଥଡ, ଇ ମେଥଡରେ ତମକୁ କରବାର ଅଛେ। ବା, ବଡ଼ ବଡ଼ ସଂଖ୍ୟା ମାନେ ଆଇଲେ ଗୁଟେ ଟ୍ରିକଟେ ବତେଇ ଦେମି, ହେଟା ମୁଇଁ ପଛେ ବତାବାର କଥା, ଫିର ବି ତମେ ମାନେ ଜାନିଥିବ ବୋଲିକରି ବତେଇ ଦେମି, ହେଟା ପଛେ ଆକ୍ଚୁଆଲି ବତାବାର କଥା। ଦେଖ, ଗୁଟେ ଜିନିଷ ରଖ, ମୁଇଁ ମନେକର ଇ ତିନି ସଂଖ୍ୟାର HCF ପଚରାଲି, କାଣା ପଚରାଲି? ଖାଲି ସେଟା HCF ର ଟ୍ରିକ୍ ହେ, LCM ର ଟ୍ରିକ୍ ନାଇଁ ସେ, LCM ରେ ହେଟା ନାଇଁ ଲଗାବ। କାହାର ଟ୍ରିକ୍ ହେ? HCF ର। ତମେ କାଣା ଦେଖ, ଇତାକର ଡିଫରେନ୍ସ ଦେଖ। 18 ଆଉ 16 ଭିତରେ ଡିଫରେନ୍ସ କେତେ ଯାଉଛେ? 16 ଆଉ 24 ଭିତରେ ଡିଫରେନ୍ସ କେତେ ଯାଉଛେ? ଆଉ 18 ଆଉ 24 ଭିତରେ ଡିଫରେନ୍ସ କେତେ ଯାଉଛେ? 6। ତ ମୁଇଁ ଦେଖଲି ଯେ ଇନ 2 ଡିଫରେନ୍ସ, ଇନ 8 ଡିଫରେନ୍ସ, ଇନ 6 ଡିଫରେନ୍ସ, ସବୁନୁ ଛୋଟ କିଏ? ହେଟା ହିଁ ତମର HCF ହେ। ୟା ତ ହେଟା ହେଇଥିବା, କିମ୍ବା ତାର ଫ୍ୟାକ୍ଟର ଗୁଟେ ହେଇଥିବା। ତାର କାଣା ଗୁଟେ ହେଇଥିବା? ଫ୍ୟାକ୍ଟର ଗୁଟେ ହେଇଥିବା। ବେଲେ ଇନ ଆମର HCF 2 ବାହାରିଛେ କି ନି କହ ତ? HCF 2 ବାହାରିଛେ। ବେଲେ ତାକର ସବୁନୁ ଛୋଟ ଡିଫରେନ୍ସ ନେବ। କେନ୍ ଡିଫରେନ୍ସ ନେବ? ଛୋଟ ଡିଫରେନ୍ସ। ତିନଟା ସଂଖ୍ୟା ଅଛେ ତମର ନେ, ତିନଟା ସଂଖ୍ୟା ଅଛେ, ଦୁଇଟା ସଂଖ୍ୟା ଥିଲେ ସେ ତାକର ଡିଫରେନ୍ସ ନେଲେ ଡିଫରେନ୍ସର ଗୁଟେ ଫ୍ୟାକ୍ଟର ହେସି। କିନ୍ତୁ ହେନ ହେତକି ଭାବୁ, ଦେଖ, ଦୁଇଟା ସଂଖ୍ୟା ଥିଲେ, ଇନ ଦେଖ, 8 4ର ଡିଫରେନ୍ସ, 8 12ର ଡିଫରେନ୍ସ କେତେ? 4। ବେଲେ 4 ତାକର HCF ହେଇପାରେ, କିମ୍ବା 4ର ଫ୍ୟାକ୍ଟର କିଏ କିଏ? 2। ହେନ୍ତା ହେସି କି ନାଇଁ? ବେଲେ ୟା ତ 4 ନା ହେଲେ 2। ମୁଇଁ ଦେଖୁଛେଁ ପହଲା 4ରେ ଚେକ୍ କରୁଛେଁ, 4 ତାର LCM ଯାଇଥିଲା କେଁ? ସରି, HCF ହେଇଥିଲା କେଁ? ହେଇଛେ? ବେଲେ ସରିଗଲା କଥା। କିନ୍ତୁ ଇ ଟ୍ରିକଟା କେତେବେଲେ ଫେଲ ମାରସି ଜାନିଛ? ବଡ଼ ବଡ଼ ସଂଖ୍ୟା ଯେତେବେଲେ ଆଇବା। ଆଉ ବଡ଼ ବଡ଼ ସଂଖ୍ୟା ଯେତେବେଲେ ଆଇବା, ତମେ ତାକର ଡିଫରେନ୍ସ ତ ବାହାର କରିଦେଲ, ସେ ଛିଡୁଛେ କି ନାଇଁ, ତାର ଫ୍ୟାକ୍ଟରଟେ ଫେର ଛିଡାବ, ତାର ଫ୍ୟାକ୍ଟରଟେ ଫେର ଛିଡାବ, ହେତେ ଟାଇମ କଲା ବେଲେ ତ ମୁଇଁ ଏଥିରେ ବାହାର କରି ସାରିଥିମି। ଏନ୍ତା କରି କରି ଛୋଟ ସଂଖ୍ୟା ହେଲେ କାଣା କରବ? ତାକର ଡିଫରେନ୍ସ ଦେଖବ। କାଣା ଦେଖବ? ସବୁନୁ ଛୋଟ ଡିଫରେନ୍ସ ହେଇଥିବା, ନାହେଲେ ତାର ଗୁଟେ ଫ୍ୟାକ୍ଟର, ସେ ଛୋଟ ଡିଫରେନ୍ସର ଫ୍ୟାକ୍ଟରଟେ ହେଇଥିବା। ସ୍ପିଡ କରବାର ଟ୍ରାଏ କର। Find HCF and LCM of 27, 63 ଆଉ 72। ଦେଖ, ପହଲା ପ୍ରାଇମ ଫ୍ୟାକ୍ଟରାଇଜେସନ କରମା। 27, 27 ବେଲେ ଏଟା 3ର କ୍ୟୁବ ହେ। ମୁଇଁ ଏଟା ଦେଖୁନ୍ ସାରିକି ଲେଖିମି, 3 ତିରି 9 ତିରି 27। 3 କେ ତିନ୍ ଥର ଗୁଣନ କର, 27 ହେବା। ଏଟା ଯେତେବେଲେ square, square root, cube, cube root ଯେତେବେଲେ ପଢ଼ବ, ଏଟା ସବୁ ସୋର ରହିଯିବା। 63 ବେଲେ ଦେଖ, ପହଲା 3 ଅଲଗେଇ ଦିଅ। 3 ଅଲଗାଲେ ଇଟା କେତେ ହେବା? 3 ଅଲଗେଇ ଦେଲେ ଇଟା କେତେ ହେବା? 21 ହେବା। ତାରୁ ଫେର୍ ଘାଏ 3ଟେ ଅଲଗେଇ ଦିଅ, 3 ସତା 21 ହେବା। ବେଲେ 7 ନୁଆ 63 ହେସି କି ନାଇଁ? 7 ନୁଆ 63 ହଉଥିଲା। ବେଲେ 3 ଗୁଣନ 3 ଗୁଣନ 7 ଲେଖିଲେ ବି ତ ମତେ 63 ମିଲବା ନା, ମିଲବା କି ନାଇଁ? ବେଲେ ମୁଇଁ ଇଟାକେ ଲେଖମି 3 ର ସ୍କୋୟାର ଗୁଣନ 7। ତାରପରେ କେତେ ହଉଛେ? 72। 8 ନୁଆ 72 ହେସି କେଁ? 8 ନୁଆ 72 ହେସି। ବେଲେ 8 ବେଲେ ତ 2 ର କ୍ୟୁବ ହେ, 9 ବେଲେ ତ 3 ର ସ୍କୋୟାର ହେ। ଏନ୍ତା କରବାର ଅଛେ। ବୁଝଲା କି ନା? ଆର୍ ଇନ ଏତ୍କି ଟାଇମ ନାଇଁ ଯେ ତମେ ଏନ୍ତା 72 ଲେଖବ, ଫେର୍ 2 ତିରି 6, 2 ଛକ 12, 2 କେ 2, 2 ଅଷ୍ଟା 16, 2 ନୁଆ 18, ଫେର୍ 3 ତିରି 9, ଏତ୍କି ଟାଇମ ନାଇଁ। ବୁଝଲା କି ନା? ତମେ କମ୍ପିଟିଟିଭ ଏକ୍ଜାମ ଦଉଛ, ତମକୁ ସେ ଟାଇମ ନାଇଁ ଯେ, ତମକୁ ଫାଷ୍ଟ ପୁରା କରବାର ଅଛି। 72 ମୁଇଁ କେନ୍ତି କରି କଲି? 8 ନୁଆ 72 ହେସି ମୁଇଁ ଜାନିଛେଁ। 8 ବେଲେ 2 କେ ତିନ୍ ଥର ଗୁଣନ କଲେ 8 ହେସି, 9 ବେଲେ 3 କେ ଦୁଇ ଥର ଗୁଣନ କଲେ 9 ହେସି, ଲେଖିଦେମି। ତାରୁ ମତେ ପଚରିଛେ LCM। ପହଲା HCF ବାହାର କରୁ। ପହଲା କାଣା ବାହାର କରମା? HCF। HCF ରେ କାଣା କରସୁଁ? କମନ। ଇନ 3 ଅଛେ, ହଁ, ଇନ ବି 3 ଅଛେ, ଇନ ବି 3 ଅଛେ, ବେଲେ 3 ତ ପହଲା ଲେଖମି ହିଁ ଲେଖମି। 3 ର କେନ୍ ପାୱାର ନେସୁଁ? ବେଲେ ଇନ 3 ର ପାୱାର 3 ଅଛେ, ଇନ 3 ର ପାୱାର 2 ଅଛେ, ଇନ ବି 3 ର ପାୱାର 2 ଅଛେ, ବେଲେ କେତେ ଯିବା? ବେଲେ ଇତାର HCF କେତେ ହେବା? 9 ହେବା। ହେଲା, 3 ତିରି 9। ତାରପରେ ଆମେ ବାହାର କରମା LCM। LCM ରେ କାଣା କରସୁଁ? କମନ ଥାଉ ନାଇଁ ଥାଉ ଫରକ ନି ପଡ଼େ। 2 ଅଛେ କେଁ? ହଁ, 2। 3 ବି ଅଛେ? ହଁ, 3। 7 ବି ଅଛେ? ହଁ, 7। ସବୁ ଲେଖିଦେବ। ଯେନ୍ ଯେନ୍ଟା ପ୍ରାଇମ ସଂଖ୍ୟା ମାନେ ସବୁ ଲେଖିଦେବ। ଆର୍ ତାକର କାଣା ଦେଖମା? 2 ର ହାଇଏଷ୍ଟ ପାୱାର କିଏ ଅଛେ? 3। 3 ର ହାଇଏଷ୍ଟ ପାୱାର କିଏ ଅଛେ? 3। 7 ର ହାଇଏଷ୍ଟ ପାୱାର କିଏ ଅଛେ? 1। ବେଲେ ଇଟା ହେବା 2 ର କ୍ୟୁବ କେତେ? 8। 3 ର କ୍ୟୁବ 27, ଆର୍ ଗୁଟେ 7। ବେଲେ 8 ସତା କେତେ? 56 ଗୁଣନ କେତେ? 27। ବେଲେ 56 ଗୁଣନ 27 ଯେତେବେଲେ କରବ, 7 ଛକ 42, 2, 4 ରହେଲା 35, 12, 47, 4 କେତେ? 47, 4 51, 1, 5 ଗଲା, 5 ମାନେ 10, 1512 ମୋର ଆଉଛେ। ଦେଖ, ମୁଇଁ ବୋଇଲି କି HCF ଆଉ LCM ପଚରାଲି ଇ ତିନଟା ସଂଖ୍ୟାର, ହେଲା। ମୁଇଁ ଇହାଦେ ଜଷ୍ଟ ପଢେଇଛେଁ ପ୍ରାଇମ ଫ୍ୟାକ୍ଟରାଇଜେସନ, ପ୍ରାଇମ ଫ୍ୟାକ୍ଟରାଇଜେସନ ପଢେଇଛେଁ। ପ୍ରାଇମ ଫ୍ୟାକ୍ଟରାଇଜେସନ ବୋଇଲେ ସେ ସଂଖ୍ୟାଟା କାହା କାହାକେ ଗୁଣନ କଲେ ମିଲବା ମୁଇଁ ପଚରେଇଛେଁ। 27 କେତେବେଲେ ମିଲସି ଜାନିଛ? 3 ଗୁଣନ 3 ଗୁଣନ 3 କଲେ ଯାଇକରି 27 ମିଲସି। ଆର୍ ଇମାନେ ହଉଛନ୍ ପ୍ରାଇମ ସଂଖ୍ୟା। ପ୍ରାଇମ ସଂଖ୍ୟା ବୋଇଲେ ମୌଲିକ, ଇଟା ମୁଇଁ ବତେଇଛେଁ। ବୋଇଲେ 3 ଗୁଣନ 3 ଗୁଣନ 3 କଲେ ଯାଇକରି 27 ବୋଇଲେ 3 ତିନ୍ ଥର ଗୁଣନ କଲେ 27 ହେସି। 63 ବେଲେ କାଣା? 3 ଗୁଣନ 3 ଗୁଣନ 7 କଲେ ଯାଇକରି 63। ମୁଇଁ କେନ୍ତି ଭାବଲି, 63 କେନ୍ ପଣିକିଆରେ ଆସି? 7 ନୁଆ 63 ହେସି। 7 ଗୁଟେ ପ୍ରାଇମ ସଂଖ୍ୟା, କିନ୍ତୁ 9 କେ ମୁଇଁ ତ 3 ତିରି ଫେର୍ ଲେଖି ପାରସି। ବୋଇଲେ 3 ଗୁଣନ 3 ଗୁଣନ 7 କେତେ ହେବା? 63। 72 ବେଲେ 8 ନୁଆ 72, 8 ବେଲେ 2 ର କ୍ୟୁବ, 9 ବେଲେ 3 ର ସ୍କୋୟାର। ଇଟା କରିଦେଲି ମୁଇଁ, କାଣା କରିଦେଲି? ପ୍ରାଇମ ଫ୍ୟାକ୍ଟରାଇଜେସନ କଲି। ଇଟା କାଣା କଲି? ପ୍ରାଇମ ଫ୍ୟାକ୍ଟରାଇଜେସନ। ତାହେଲେ ତମର ଖାତାରେ ଗୁଟେ ଫର୍ମୁଲା ଲେଖିଛ, ଦେଖ, HCF ଆର୍ LCM ବାହାର କରବାର ଫର୍ମୁଲା କାଣା ହେ? HCF ଲାଗି, ନାଇଁ, ନାଇଁ, ହେଟା ନାଇଁ। HCF ଲାଗି କମନ ଯେନ୍ଟା ଥିସି ହେଟା ନେସୁଁ, କମନ ର ଲୋଏଷ୍ଟ ପାୱାର ନେସୁଁ। ମୁଇଁ ଖାତାରେ ଲେଖିଛେଁ, HCF ମାନେ କାଣା? କମନ ର ଲୋଏଷ୍ଟ ପାୱାର। ବେଲେ ମତେ ଇ ତିନି ନ କହ, ଇ ତିନି ଭିତରେ କମନ କିଏ ଅଛେ? ଇଟାକେ ଛାଡ଼, ଇଟାକେ ବି ମେଟେଇ ଦଉଛେଁ, ଚାଲ। ଏଟା ଠିକ୍ ଅଛେ। ଇ ତିନି ନ କମନ କିଏ ଅଛେ? କମନ ବେଲେ ତିନି ଜାଗାରେ ସେ ଅଛେ। କିଏ? 3 ଅଛେ, ଇନ ବି 3 ଅଛେ, ଇନ ବି 3 ଅଛେ, ଇନ ବି 3 ଅଛେ, ବେଲେ ମୁଇଁ ଖାଲି 3 ଲେଖିମି, ଆର୍ କେହି ତ ତିନି ଜାଗାରେ ନାଇଁ ନ। ଇନ 7 ଅଛେ କେଁ? ବେଲେ 7 କେ ନାଇଁ ନିଏ। 2 ଇନ ଅଛେ କି ଇନ ଅଛେ କେଁ? ନାଇଁ, ବେଲେ 2 କେ ବି ନାଇଁ ନିଏ। ଆର୍ ତାର୍ କେନ୍ ପାୱାର କେ ନେମି? 3 ର ଇନ 3 ଅଛେ, ଇନ 3 ର 2 ଅଛେ, ଇନ 3 ର 2 ଅଛେ, ବେଲେ ଲୋଏଷ୍ଟ କିଏ ହେବା? ବେଲେ ଲେଖିନି। ସରିଗଲା, ତାର ହେଟା କାଣା? HCF। LCM ବେଲେ ଯେନ୍ ସବୁ ସଂଖ୍ୟା ଲେଖମା। ବେଲେ ଦେଖ, ଇନ 3 ଅଛେ, 3 ଲେଖମି। ଇନ 7 ଅଛେ, 7 ଲେଖମି। ଇନ 2 ଅଛେ, 2 ଲେଖମି। ସେ ସବୁ ନେ ଥାଉ ନାଇଁ ଥାଉ ମତେ ଫରକ ନି ପଡ଼େ। ସବୁ ସଂଖ୍ୟା, ସବୁ ପ୍ରାଇମ ସଂଖ୍ୟା କେ ଲେଖମି। ଆଉ ତାକର କେନ୍ ପାୱାର ନେମି? LCM ଲାଗି ଆମେ କାଣା କରସୁଁ? ଅଲ୍ ନେଇକରି ତାଙ୍କର ହାଇଏଷ୍ଟ ପାୱାର ନେସୁଁ କି ନାଇଁ? ହାଇଏଷ୍ଟ ପାୱାର ନେସୁଁ। ହାଇଏଷ୍ଟ ବେଲେ କାଣା? ଇନ 3 ର ହାଇଏଷ୍ଟ ପାୱାର କେତେ? 3। ଇନ 2 ର ହାଇଏଷ୍ଟ ପାୱାର କେତେ? 3। ଆଉ 7 ଗୁଟେ ନ ଅଛେ ବେଲେ 7 ଗୁଟେ। ସବୁକେ ମୁଇଁ ଗୁଣନ କରିଦେଲି। 2 ର କ୍ୟୁବ କେତେ ହେସି? 2 ଗୁଣନ 2 ଗୁଣନ 2 କଲେ 8 ହେସି। 3 ଗୁଣନ 3 ଗୁଣନ 3 କଲେ କେତେ ହେସି? 27 ହେସି। ଆଉ 7 କଲେ 7। ମୁଇଁ 8 ସତା 56 ପହଲା ଲେଖିଦେଲି, ତାର ସାଙ୍ଗେ 27 କେ ଗୁଣନ କରମି। ଜାନି 8 ର ପଣିକିଆ 8 ସତା 56 ଲେଖିଦେଲି, 56 ଗୁଣନ 27 କଲେ କେତେ ହେବା? 1512। ବୁଝିଲା ଇହାଦେ? କିନ୍ତୁ ତମର SSC ର ଏକ୍ଜାମ ରେ ଏନ୍ତା କ୍ୱେଶ୍ଚନ ନାଇଁ ଆସେ, ମାନେ ଏନ୍ତା ଡାଇରେକ୍ଟ କ୍ୱେଶ୍ଚନ ନାଇଁ ଆସେ। ହଁ, ତମର OSSC, OSSSC, ଓଡ଼ିଶା ଗଭର୍ଣ୍ଣମେଣ୍ଟ ରେ ମେ ବି ଏନ୍ତା ଫାଇଣ୍ଡ HCF, LCM direct question ଦେବା। SSC ରେ କେନ୍ତା କ୍ୱେଶ୍ଚନ ହେବା? ଗୁଟେ କ୍ୱେଶ୍ଚନ ଲେଖ କି 5 ଡିଜିଟ ଲେଖ, the greatest number of 5 digit which is divisible by 15, 36 ଆର୍ 21, 15, 36 ଆଉ 21। କର ତ ଦେଖମା, ଟ୍ରାଏ କର। ଆଉ ଖାଲି HCF, LCM ଶିଖିଥିଲେ କେଁ ଲାଭ ଦେବା? ହେଟା ତ ମୁଇଁ ତୁମକୁ ବୁଝାଲି, ହେତ୍କି ଦେ। ମୁଇଁ ବୋଲଛେ କି, ଶୁନ, ଶୁନ, the greatest number of which is divisible by, ମାନେ ଇ ତିନ୍ହି ଲୁକ ଜଣେକେ ଡିଭାଇଡ କରବେ। ସେତେବେଲେ ଆମେ କାଣା ବାହାର କରସୁଁ? ଉତ୍ପତିଆ ପିଲା କି ସୁତର ପିଲା? ହେଁ? ସୁତର ପିଲା ବାହାର କରବ। ଇ ମାନେ ତିନି ଲୁକ ସେତାନେ ଲାଗବାର ଅଛେ। ତମେ ଏନ୍ତା ହିସାବେ ସୋର କର, HCF ବେଲେ ଇ ହଉଛେ ଉତ୍ପତିଆ ପିଲା, ଇ ତିନି ଲୁକ ଇତାକନେ ଲାଗବେ। ଇ HCF ଟା ଇତାକୁ ଡିଭାଇଡ କରବା। ଆର୍ LCM ବେଲେ ସୁତର ପିଲା ଇ ତିନି ଲୁକ ଇତାକନେ ଲାଗବେ। ବେଲେ ଇ ତିନି ଲୁକ ସେତାକେ ଡିଭାଇଡ କରବେ। କାଣା ବାହାର କରବ? କାଣା ବାହାର କରବ? LCM ବାହାର କରବ। ଇ ତିନି ଲୁକ ସେତାକେ ଡିଭାଇଡ କରବାର ଯେ ଡିଭିଜିବଲ ବାୟ, ଡିଭିଜିବଲ ବାୟ ମାନେ ଇ ତିନି ଲୁକ ସେତାକେ ହରଣ କରିଦେବାର ଅଛେ। ତିନି ଲୁକ କେତେବେଲେ ହରଣ କରବେ? LCM ବାହାର କଲେ ଯାଇକରି। କେନ? ମୁଇଁ ବୋଲୁଛେ କି ଇତାକୁ କିଏ ହରଣ କରବା? ଇ ତିନି ଲୁକୁ କିଏ ଡିଭାଇଡ କରି ପାରବା? ତାକର HCF କିଏ ଡିଭାଇଡ କରି ପାରବା? କିନ୍ତୁ ଇ ତିନି ଲୁକ କାହାକେ ଡିଭାଇଡ କରି ପାରବେ? ମାନେ ଇ ତିନି ଲୁକର ପଣିକିଆରେ କିଏ ଆଇବା? LCM ଆଏସି। ଆର୍ କାହାର ପଣିକିଆରେ ଇ ତିନି ଲୁକ ଆଇବେ? HCF ର ପଣିକିଆରେ ଇ ତିନି ଲୁକ ଆଏସନ୍। ବୁଝି ହଉଛେ କି ନାଇଁ? ହେନ୍ତା ହିସାବେ ବୁଝ। ତାହେରୁ ଯାଇକରି କରି ପାରବ ନମ୍ବରଟା। ହେଁ? 5 ଡିଜିଟ ର ବୋଲିଥିଲି ଯେ। ଜିନିଷ ଖାଲି ବୁଝଲେ ନାଇଁ ହୁଏ, ପ୍ରାକ୍ଟିସ କରା ପଡବା। ଧୁତି ସକିଲା ଭାଇ, ଦେଖ ସଙ୍କଲି ତେଲ ଯିବୁ ବୋ। ଭାଇ କେ ପହଲା ଦେଖ, ମୁଇଁ ବତେଇ ଦଉଛେଁ, ଦେଖ। ଇ କାଁ ବୋଲଛେ, ଗୁଟେ ସଂଖ୍ୟା ଖୁଜ, 5 ଡିଜିଟ କେ ପଛେ ଯିମା, 5 ଡିଜିଟ କେ ପଛେ ଯିମା। ମତେ ବୋଲଛେ କି ପହଲା ଗୁଟେ ସଂଖ୍ୟା ଖୁଜ ଯେ ଡିଭିଜିବଲ ହଉଥିବା 15, 36 ଆର୍ 21 ସାଙ୍ଗେ। 15, 36 ଆର୍ 21 ସାଙ୍ଗେ ଗୁଟେ ଡିଭିଜିବଲ ହଉଥିବା, ମାନେ ତାର LCM ପଚରଉଛେ। ପହଲା ଛୋଟ ସଂଖ୍ୟା ବାହାର କରୁ, ତାରୁ ବଡ ସଂଖ୍ୟା ବାହାର କରମା। ମତେ ଇ ପଚରଉଛେ LCM of car car? 15, 36 ଆର୍ 21 ଇ ମତେ ପଚରଉଛେ। ବେଲେ ମୁଇଁ କାଁ କରମି? 15, 3 ପଞ୍ଚା 15 ହେସି, 36, 12 ତିରି 36 ହେସି, ବେଲେ 3 ଲେଖଲି, 3 ଚଉ 12 ହେସି, ଫେର୍ ଗୁଟେ 3 ଲେଖମି, 4 ହେଲା, ବେଲେ 2 ଗୁଣନ 2, ବେଲେ ଇଟା କେତେ ହେବା? 3 ର ସ୍କୋୟାର ଆଉ 2 ର ସ୍କୋୟାର, ଇଟା ଗୁଣନ କର, ଦେଖବ 36 ହେବା। ଇଟା 36 କେତେ ହେଲା? 3 ତିରି 9, 3 ଦୁଣେ 18 ଦୁଣେ 36 ହଉଛେ କି ନାଇଁ? ଗଲା। ତାରପରେ 21, 21 ତ ମୁଇଁ ଜାନିଛେଁ 3 ସତା 9 ଖାଲି 21 ହେସି, 3 ସତା। ତାରପରେ ଇତାକର ଯଦି ତମକୁ LCM ବାହାର କରବାର ଅଛେ, LCM ରେ ଆମେ କାଣା କରସୁଁ? କମନ ଦେଖସୁଁ କେଁ? ସବୁ ନେସୁଁ। ବେଲେ 3 ବି ଯିବା, 3 ଲେଖମି, 5 ବି ଯା, 5 ଲେଖମି, ତାହେରୁ 2 ବି ଅଛେ, 2 ବି ଲେଖମି, ତାହେରୁ 7 ବି ଅଛେ, 7 ବି ଲେଖମି, ସବୁ ଲେଖିଦେମି। ଲେଖଲା ପରେ ତାକର କେନ୍ ପାୱାର ନେମା? 3 ର ହାଇଏଷ୍ଟ ପାୱାର ଇନ 1 ଅଛେ, ଇନ 2 ଅଛେ, ଇନ 1 ଅଛେ, କେତେ ଯିବା? 5 ର ହାଇଏଷ୍ଟ ପାୱାର ଇନ 1 ଅଛେ, ଇନ ତ ନାଇନ, ଇନ ନାଇନ, ବେଲେ 1 ଯିବା। 2 ର ହାଇଏଷ୍ଟ ପାୱାର ଇନ 2 ଅଛେ, 2 ଯିବା। 7 ର ହାଇଏଷ୍ଟ ପାୱାର 1 ଅଛେ, 1 ଯିବା। ଇତେ ଗୁଣନ କର। ଦେଖ, ଗୁଟେ ଜିନିଷ ଦେଖ, ତମେ ଯେତେବେଲେ ଗୁଣନ କରୁଛ କି ନି, ପର୍ଟିକୁଲାର ଗୁଣନ ନାଇଁ କରବ। ମୁଇଁ ତମକୁ ଟ୍ରିକ୍ ବତେଇଥିଲି। ଦେଖ, ତମେ ଯେନ୍ତେବେଲେ ବି ଦେଖିଥବ 5 ଆର୍ 2 କି ନି, ଗୁଣନ କରିଦବ। ବେଲେ ଇନ ଦୁଇଟା 2 ଅଛେ, ଗୁଟେ 2 କେ 5 ସାଙ୍ଗେ ମିଶେଇ ଦିଅ, 10 ହେଇଗଲା। ଆର୍ ଗୁଟେ 2 ରହେଲା, ଆର୍ ଗୁଟେ 2 କେ ଇଟାକେ ଦେଇ ଦିଅ, ଇଟା 9 ହେ। ଦେଖ, ଇଟା ତାର ମାନେ ଇଟା 9 ହେ, ଇନ 5ଟି ଆର୍ 2ଟେ ଇଆଡ଼େ ଧରି ଆଇଲେ ଇଟା 10 ହେଇଯିବା, ଆର୍ ଗୁଟେ 2 ବଚିଗଲା, ଆର୍ ଗୁଟେ 7 ହେଲା। ହେଲା? ତାହେରୁ ଇଟା କେତେ ହଉଛନ୍? ଇଟା ହଉଛନ୍ 14, 14 ନୁଆ। ମତେ ଗୁଟେ କଥା କହ, 14 ଦଶା 140 ତୁମେ ଜାନିଛ କି ନାଇଁ? ନୁଆ ପଚରୁଛେ ବେଲେ ଆର୍ 14 କମ୍ ହେ। 140 ରୁ 14 କମ୍ କରବାଟା ଇଜି କି ନାଇଁ ସେ? 140 ରୁ 14 କମ୍ କଲେ କେତେ ହେବା? 130, 126, ସରଲା। 126 ଲେଖିଦବ ପହେଲା, ଆର୍ ଗୁଟେ ଶୂନଟେ, 10 ଯେନ୍ ଥିଲା, ସେ ଶୂନଟେ ଇଟା ଲେଖିଦବ, ଏଇ 10 ର ଶୂନଟେ ଇନ ମୁଇଁ ଲେଖିଦେବି। କେତେ ଟାଇମ୍ ଲାଗଲା ମତେ ଗୁଣନ କରବାର୍ ଲାଗି? ଇ ସବୁକେ ଗୁଣନ କରବାର୍ ଲାଗି କେତେ ଟାଇମ୍ ଲାଗବା? ଟାଇମ୍ ଲାଗଲା କେଁ? ଗୁଣନ କରବା ବି ଟ୍ରିକ୍ ଅଛେ। ତାରପରେ ଦେଖ, ତାର ମାନେ କାଣା ଦେଖ, 1260 ଏନ୍ତା ଗୁଟେ ଛୋଟ ସଂଖ୍ୟା ଯେ କି ଇ ବି ହରଣ କରି ପାରୁଛେ, ଇ ବି ହରଣ କରି ପାରୁଛେ, ଇ ବି ହରଣ କରି ପାରୁଛେ। 1260 is divisible by 15, 36 and 21. Lowest number. ଇଟା କେନ୍ ନମ୍ବର ହେ? Lowest number. LCM ବାହାର କଲା ପରେ ସବୁନୁ ଛୋଟ ସଂଖ୍ୟା। ତାରନୁ ବଡ଼ ସଂଖ୍ୟା ତ କିଛି ବି ହେଇପାରେ। ଆମକୁ କାଣା ପଚରଉଛେ? 5 ଡିଜିଟ ର ପଚରଉଛେ। ବେଲେ ତମେ ସିଧା କାଣା କରବ ଜାନିଛ? ସବୁନୁ ବଡ଼ ସଂଖ୍ୟା ନଅ ଡିଜିଟର କିଏ? 99,000। ତ ମୁଇଁ ଗୁଟେ କାମ କରସି, 99,000 ରେ 1260 କେ ହରଣ କରିଦେସି। କାହେଲେ ଏନ୍ତା କଲି କହେମି? ନା ବୁଝିପାରଲ? ଗୁଟେ ଜିନିଷଟେ କହ, ମତେ କହ, ତିନ୍ ଡିଜିଟର ସବୁନୁ ବଡ଼ ସଂଖ୍ୟା କହ ଯେ ଛଅରେ ଡିଭାଇଡ କରୁଥିବା, ଛଅରେ ଡିଭିଜିବଲ ହଉଥିବା, କେନ୍ତି କରି ବାହାର କରବ? ମୁଇଁ କାଣା କହିଲି ବୁଝିପାରଲ? ଚାଲ, ତିନ୍ ଡିଜିଟ ନାଇଁ, ଦୁଇ ଡିଜିଟର କହ। ଦୁଇ ଡିଜିଟର ସବୁନୁ ବଡ଼ ସଂଖ୍ୟା କହ ଯେ ଛଅରେ ହରଣ ହେଇପାରୁଥିବା, କେନ୍ତି କରି ବାହାର କରବ? ତମେ ଗୁଟେ ଜିନିଷଟେ ଭାବ, ଲଜିକ ଲଗ, ଦିମାଗ ଲଗ, ମ୍ୟାଥ ନି କର, ମ୍ୟାଥ କରବାର କେ ମୁଇଁ ନାଇଁ କହବାର କେ। ମତେ କହ, ସବୁନୁ ବଡ଼ ସଂଖ୍ୟା ଦୁଇ ଡିଜିଟର କିଏ? 99। ମୁଇଁ ଗୁଟେ କାମ କରସି, ମୁଇଁ କାହାର ସାଙ୍ଗେ ଡିଭାଇଡ ହଉଥିବା ବୋଲଛେ? ଛଅ ସାଙ୍ଗେ। ଛଅ ସାଙ୍ଗେ ହରଣ କରି ଦେଖସି ନ, ଛଅ କେ ଛଅ, ଇନ ତିନ ବଞ୍ଚିଲା, 39 ହେଲା, ଛଅ ଛକ 36, ବେଲେ କେତେ ବଞ୍ଚିଲା? ତାର ମାନେ ଇଟା, ଯଦି ତୁଇ 99 ରୁ ତିନ କେ କମେଇ ଦେବୁ, 99 ରୁ ତିନ କେ ଆମେ ଯଦି କମେଇ ଦେମା, ବେଲେ ସେ ପୁରାପୁରି ଡିଭାଇଡ ହେବା କି ନାଇଁ? ଜାନେ ଜିରୋ ବଞ୍ଚିବା କି ନାଇଁ? ଇ ଯେନ୍ ତିନ ବଞ୍ଚୁଛେ, ଇ ତିନ କେ ଯଦି ଆମେ ଇ ନମ୍ବରରୁ ଅଲଗେଇ ଦେଲା, ମନେ କର ଇଟା 99 ଅଛେ, ଇହାଦେ 96 କର, ତିନ କମେଇ ଦେଲି, ବେଲେ ଇହାଦେ ଇଟାକେ ଛଅରେ ହରଣ କର, ଛଅ କେ ଛଅ, 36, ଛଅ ଛକ 36। ଦେଖଲ, ଇଟା ପୁରାପୁରି ହରଣ କରି ପାରୁଛେ କି ନାଇଁ? ଡିଭିଜିବଲ ହେ କି ନାଇଁ? ଆମେ ଡିଭିଜିବଲ କେତେବେଳେ ବୋଲସୁଁ? ରିମାଇଣ୍ଡର ଜିରୋ ହେଲେ। ଇନ ରିମାଇଣ୍ଡର ଜିରୋ ହେଲା କି ନାଇଁ? ବେଲେ ମୁଇଁ କାଣା କଲି? ସବୁନୁ ବଡ଼ ସଂଖ୍ୟା ଭାବଲି, ଛଅରେ ହରଣ କରିଦେଲି, ଯେତେ ବଞ୍ଚିଲା ସେଟାକେ ମାଇନସ କରିଦେମି। ଇନ ବି ହେଟା ନାଇଁ କରୁ। ସବୁନୁ ବଡ଼ ସଂଖ୍ୟା କିଏ? 99,000। ସେଟାକେ ମୁଇଁ କେତେରେ ହରଣ କରମି? ତାର ଏଲସିଏମ ସାଙ୍ଗେ। କାହିଁ ଗଲା ତାର ଏଲସିଏମ? ଏ 1260 ସାଙ୍ଗେ। 1260 ସାଙ୍ଗେ ଯଦି ହରଣ କରମା, କେନ୍ତି ହରଣ କରବ ଦେଖ, ମୁଇଁ 7 0 0, 7 ଛକ 42, 2 4, 7 3 14, 4 18, 7 କେ 7, 1 8, ଇଟା ଗଲା, 9 ରୁ 0 ଗଲେ 9, 9 ରୁ 2 ଗଲେ 7, 9 ରୁ 8 ଗଲେ 1। ଆମର କେତେ ମିଲଲା? 11,799 ମିଲୁଛେ କି ନାଇଁ? 11,799, 9 ନିଅ, 9 ନିଅ, 9। ଦେଖ, 9 0 0, 6 ନୁଆ 54, 4 ହାତେ ଗଲା 5, 2 ନୁଆ 18, 5, 18 5 23, 3 ହାତେ ଗଲା 2, 9 କେ 9, 2 11, ହେଲା। 9 ରୁ 0 ଗଲା 9, 9 ରୁ 4 ଗଲା 3, 7 ରୁ 3 ଗଲା, 9 ରୁ 4 ଗଲେ କେତେ ରେ? 5, 7 ରୁ 3 ଗଲେ 4। ବେଲେ ଏତ୍କି ଅତକା ଅଛେ। କେତେ ଅତକା ଅଛେ? 459। ବେଲେ ମୁଇଁ କାଁ କରମି? 99,999 ରୁ 459 କେ ମାଇନସ କରିଦେମି, 04599। 19,540 କେନ୍ତା ସଂଖ୍ୟା, ଯାହାକେ ଇ ତିନି ଲୋକ କାଣା କରିପାରବେ? ଇନର ଅପସନ ଅଛେ 19,000, ଇ 99,459, 99,540, 99,979, ଆଉ ଗୁଟେ ଅଛେ 99,999। ଏନ୍ତା ଅପସନ ଅଛେ। ଏକ ମୁଇଁ ଯାଇକରି 2 ନମ୍ବରଟା ଟିକ୍ କରମି। କାଁ ହେଲେ କହ ତ? ମୁଇଁ ଯେ 15 ଖଣ୍ଡାର ଯଦି ଡିଭିଜିବିଲିଟି ରୁଲ ଦେଖମି କି ନି, ପାଞ୍ଚର ଚେକ୍ କରମି। ଆର୍ ପାଞ୍ଚରେ କିଏ ହରଣ ହେଇପାରସି ଜାନିଛୁ? ଇଟା 0 ଆର୍ 5 ଥିବାର ଅଛେ। 0 ଆର୍ 5 ଗୁଟେ ଜାଗାନ ଅଛେ, ଟିକ୍ କରି କରି ଆଗକେ ବଢ଼ିମି। ଇ ସବୁ ଯାତ୍ରା କରବାର ମତେ କିଛି ଦରକାର ନାଇଁ। ମତେ ଗୁଟେ କଥା କହ, 15ରେ ତମେ କେତେବେଲେ ହରଣ କରିପାରବ? 15 ଖଣ୍ଡା ଚେକ୍ କର, 15 କେ 15, 15 ଦୁଣେ 30, 15 ତିରି 45, ବେଲେ ତମେ ଯେତେ ବି ଦେଖବ, 15, 30, 45, ତାରପରେ କେତେ ଯିବା? 60, ତାରପରେ କେତେ ଯିବା? 75, ତାରପରେ 90। ସବୁବେଲେ 5 ନା ହେଲେ 0, 5 ନା ହେଲେ 0, 5 ନା ହେଲେ 0 ବନୁଛେ କି ନାଇଁ? ବେଲେ ଯଦି 15 ଖଣ୍ଡାରେ ଜଣେ କେ ହରଣ କରି ପାରୁଛ, ବେଲେ ତାର ଇ ଜାଗାରେ ତ 5 ନା ହେଲେ 0 ଥିବାର କଥା। କେନ ଅଛେ କେଁ? ଗୁଟେ ଜାଗାନ ଅଛେ। ଟିକ୍ କରି କରି ଆଗକେ ବଢ଼ବ। ଇ ସବୁ କାଁ ହେଲେ କରିଯିବ? ହେଁ? ଏଟା ହଉଛେ ଡିଭିଜିବିଲିଟିର ରୁଲର କମାଲ। ନା ହେଲେ ଏଟା କେତେ ଷ୍ଟେପ୍ ଯାଉଛେ ଦେଖ, ପହଲା ଏଲସିଏମ ବାହାର କରବ, ଏଲସିଏମ ବାହାରଲା, ସେଟାକେ ଫେର 99,999ରେ ହରଣ କରବ, ଯେତେ ବାହାରବା ସେଟାକେ ଫେର ବିଯୋଗ କରବ। ଏଟା ହଉଛେ ଷ୍ଟେପ୍। ଅପସନ ସବୁ ଜାଗାରେ କାମ ନି ଦିଏ। ଏଟା ଗୁଟେ ନମ୍ବର ଲେଖ, ଗୁଟେ ନମ୍ବର ଲେଖ, ଆଉ ଗୁଟେ ଟାଇପ ଏଟା, ଏଟା ଅଲଗା ଟାଇପର ନମ୍ବର, ହେଁ? Which greatest number will divide, ନା, ବଢ଼ିଆ ବଢ଼ିଆ ନମ୍ବର ମାନେ ଅଛେ। 3026 and 5053, leaving remainder 11 and 13 respectively. ଏଟା ଏସଏସସି ର କ୍ୱେଶ୍ଚନ ହେ। ବାହାର କର। ମତେ ଗୁଟେ କଥା କହ ତ, which greatest number will divide? ଇଥିରୁ ତମେ କାଣା ବୁଝି ପାରୁଛ? ଏଚସିଏଫ ବାହାର କରମା କି ଏଲସିଏମ ବାହାର କରମା? ହେଁ? ଏଚସିଏଫ ବାହାର କରବ। କେନ୍ ସଂଖ୍ୟା ଇତାକୁ ଡିଭାଇଡ କରବା, କେନ୍ ସଂଖ୍ୟା ହରଣ କରି ପାରସି, କାଣା ବାହାର କରସୁଁ? ମାନେ କେନ୍ ମୁଇଁ ତମକୁ କାଣା କହିଥିଲି? ମନେକର ଧରିନିଅ 15 ଆଉ 18, କେନ୍ ସଂଖ୍ୟା ଇ ଦୁଇକୁ ହରଣ କରି ପାରବା? Which greatest number will divide? କିଏ କୁହ ତ? 3। କିଏ? 3 ପଞ୍ଚା 15, 3 ସକୁ 18। ବେଲେ ଇତାକର HCF ତ ହେସି 3, ଇତାକର HCF ହିଁ ହେବା 3, ହେବା କି ନାଇଁ? ବେଲେ which greatest number will divide ଇ ଦୁଇ ସଂଖ୍ୟା, ବେଲେ କାଣା ବାହାର କରମା? HCF ବାହାର କରମା। କିନ୍ତୁ ଇ ଫେର ଗୁଟେ କାଣା ଟୁଇଷ୍ଟ ମାରିଦେଲା, କାଣା? ଲିଭିଂ ରିମାଇଣ୍ଡର 11 ଏଣ୍ଡ 13 ରେସ୍ପେକ୍ଟିଭଲି। ତାର ମାନେ କାଣା ଜାନିଛ? ତମେ ଯଦି 3026 ରେ ଗୁଟେ ସଂଖ୍ୟା କାହା କିଏ କହ ହରଣ କରବ ଯେ ରିମାଇଣ୍ଡର କେତେ ଆଉଥିବା? 11। ଆର୍ ବୋଲଛେ କି 5053 ରେ ସେହି ସଂଖ୍ୟା ହରଣ ଯେତେବେଲେ କରବ, ରିମାଇଣ୍ଡର କେତେ ଆଉଥିବା? ତ ଇ ରିମାଇଣ୍ଡର କାଁ ହେଲେ ଆଉଛନ୍? କମନ, ତାକୁ ଉଡ଼େଇ ଦିଅ। ରିମାଇଣ୍ଡର ଆମକୁ ଆନବାର ନାଇଁ ନ। ଆମେ ଗୁଟେ କାମ କରୁ, 3026 ରେ ଯଦି 11 କେ ମାଇନସ କରିଦେମା ବେଲେ, 3015 ହେବା କେଁ? ବେଲେ ଇ ସଂଖ୍ୟାଟା ଇ ସଂଖ୍ୟାକେ ପୁରା ହରଣ କରୁଥିବା। ବେଲେ ମୁଇଁ ଯଦି ଇନ 3015 କେ ସେ ସଂଖ୍ୟାରେ ହରଣ କରମି, ବେଲେ ଇନ ପୁରାପୁରି ହରଣ ହଉଥିବା। ଆଉ 5, ଇଥିରୁ ବି 13 କେ ମାଇନସ କରିଦିଅ, 5040, ଇଟାକେ ହରଣ କଲେ କେତେ ହଉଥିବା? ପୁରାପୁରି, ଇଟାକେ ପୁରାପୁରି ହରଣ କରୁଥିବା। ତାର ମାନେ ଇନଡାଇରେକ୍ଟଲି ଇ ଦୁହି ଜଣଙ୍କର HCF ପଚରଉଛେ, ଇ ଦୁହି ଲୋକର ନାଇଁ। ବୁଝିପାରଲ ମୋର କଥା? ସେ ଇନଡାଇରେକ୍ଟଲି ଇ ଦୁହି ଲୋକର HCF ନା ପଚରାବା। ଇନ ଫେର ଗୁଟେ ଷ୍ଟେଟମେଣ୍ଟ କରିଦେଲା ନାଇଁ, ଲିଭିଂ ରିମାଇଣ୍ଡର କେତେ? 11 ଏଣ୍ଡ 13 ବୋଲିଦେଲା। ବେଲେ ଇ 11 13 କେ ପହଲା ଆମକୁ ଅଲଗାବାର କେ ପଡ଼ବା। ଇଥିରୁ 11 କେ ଅଲଗେଇ ଦେଲି ଏତେ ହେବା, ଇଥିରୁ 13 କେ ଅଲଗେଇ ଦେଲି ଏତେ ହେବା। ଇ ଦୁହି ସଂଖ୍ୟା କେ ସେ ହରଣ କରି ପାରୁଥିବା ପଚରଉଛେ। ବୁଝି ହେଲା କି ନାଇଁ? ବେଲେ ଆମେ ଇନ କାଣା ବାହାର କରମା କହ ତ? HCF of କାହାର କାହାର? 3015 ଆଉ 5040 ବାହାର କର ତ ଦେଖମା। 45 ହଉଛେ? 15, 30, 45 ଆର୍ 60 ଅଛେ ଅପସନ ରେ। ଦେଖ, କେନ୍ତିରି କରବ ଦେଖ, ଏଇଟା ଆକ୍ଚୁଆଲି ବାହାର କରବାର କଥା। 3015, ସେଟା କଲ କେଁ? ହେଁ? ନାଇଁ, ତମେ ଯେନ୍ତା କରୁଛ ନାହେଲେ ହେନ୍ତା କର। ତମର ଯଦି ଅଭ୍ୟାସ ନାଇଁ ହେବାର ତାଲି, ମୁଇଁ ଟିକେ 5 ରେ ହରଣ କଲି। 5 ସକ 30, 5 ତିରି 15। ଫେର୍ 3 ରେ ଯିବା, 3 ଦୁଣେ 6, 1। ଫେର୍ କେତେ ରେ ଯିବା ଏଇଟା? 3 ରେ କଟୁଛେ, 3 ସକ 18, 3 ସତା 21। ଏଇଟା ଫେର୍ 67ଟା 17 ରେ ବି ନା କଟବା, ପ୍ରାଇମ ନମ୍ବର ହେଇଗଲା, ସରିଗଲା, ଏଟାକେ ସରିଗଲା। ତାରପରେ ଆମେ କେନ୍ତିକେ ଆମା? 5040 କେ ଆମା। 5040 ରେ 5 ରେ କାଟ, 5 କେ 5, 0, 8 ପଞ୍ଚା 40। 2 ରେ କାଟ, 2 ପଞ୍ଚା 10, 2 ଚଉ 8। ଫେର୍ 2 ରେ କାଟ, 2 ଦୁଣେ 4, 2 ସତା 14। 3 ନୁଆ 27, 3 ତିରି 9। ବେଲେ ମୁଇଁ ଇନ ଯାଇ କାଣା ଲେଖମି ଜାନିଛ? ଦେଖ, ଇହାଦେ ମୁଇଁ କେନ ଲେଖମା, ଏଟାକେ ମେଟାମି, ଏଟାକେ ମେଟାମି, ଏଟା ବୁଝଲ? ତାର ମାନେ ମୁଇଁ ଇନ ଲେଖି ପାରମି 3015 କେ କାଣା ଲେଖି ପାରମି? 5 ଗୁଣନ 3 ର ସ୍କୋୟାର ଗୁଣନ 67। ଏନ୍ତା ଲେଖମି। ଦେଖ, 5, 3 ର ସ୍କୋୟାର, 3 ଦୁଇ ଥର ଅଛେ, ଆର୍ 67, ଏନ୍ତା ଲେଖମି। ଲେଖି ପାରମି କି ନାଇଁ? ହେନ୍ତା 5040 କେ କାଣା ଲେଖି ପାରମି? 5 ଲେଖମି, ଠିକ ଅଛେ। 2 କେତେ ଥର ଅଛେ? ଦୁଇ ଥର, ବେଲେ 2 ର ସ୍କୋୟାର। 3 କେତେ ଥର ଅଛେ? ତିନ୍ ଥର, ବେଲେ 3 ର କ୍ୟୁବ। 3 ର କାଣା? କ୍ୟୁବ। ମୁଇଁ କାଣା ପଚରେଇଛେଁ? HCF। HCF ବେଲେ ଯେନ୍ଟା କମନ ଅଛେ ଖାଲି ହେଟା ଲେଖସୁ। କମନ କିଏ କିଏ ଅଛନ୍? 5 ଅଛନ୍ ଦୁହି ନ? ହଁ। 2 ଅଛନ୍ କେଁ ଦୁହି ନ? ନାଇଁ। 3 ଅଛନ୍ ଦୁହି ନ? ହଁ। 5 ଆର୍ 3 ଦୁହି ନ କମନ ଅଛନ୍। ତାରପରେ ମତେ କହ, 5 ର ହାଇଏଷ୍ଟ ପାୱାର କେତେ? 1। 3 ର ହାଇଏଷ୍ଟ ପାୱାର ନେମା କି ଲୋଏଷ୍ଟ ପାୱାର? HCF ବାହାର କଲା ବେଲେ କେନ୍ ପାୱାର ନେସୁ? ଲୋଏଷ୍ଟ ପାୱାର। ବେଲେ 3 ର ଇନ ଲୋଏଷ୍ଟ କିଏ ହେବା? 2, 2। ବେଲେ ଏଟା 5, 3 ତିରି କେତେ ରେ? 9, 5 9 45। କେତେ ହେଲା ଆନ୍ସର? ବୁଝିହେଲା? ବେଲେ 45 ସେ ସଂଖ୍ୟା ହେ, 45 ସେ ସଂଖ୍ୟା ହେ, ତାର କ୍ୱେଶ୍ଚନ ର ମାନେ ଦେଖ, 45 ସେ ସଂଖ୍ୟା ହେ, ଯାହାକେ ତୁମେ ଇତାର ସାଙ୍ଗେ ହରଣ କଲେ କେତେ ବଞ୍ଚିବା? 11 ବଞ୍ଚିବା। ଇତାର ସାଙ୍ଗେ ହରଣ କଲେ କେତେ ବଞ୍ଚିବା? 13 ବଞ୍ଚିବା। 45 ସେ ସଂଖ୍ୟା ହେ, ଯେତେବେଲେ ଇତାର ସାଙ୍ଗେ ହରଣ କରବ 11 ବଞ୍ଚିବା, ଇତାର ସାଙ୍ଗେ ହରଣ କରବ 13 ବଞ୍ଚିବା। Which is the greatest number of three digit which, when divided by 6, 9, 12, 6, 9, 12 leaves a remainder, leaves a remainder 3 in each case, in each case? ସବୁ କେସ ରେ ତିନ ତିନ ରିମାଇଣ୍ଡର ଦଉଥିବା। ଅପସନ ରେ ତ ମତେ ନାଇଁ ଦିଶବାର। ଗ୍ରେଟେଷ୍ଟ ନମ୍ବର ବୋଲିଛେ ପରେ, 108 ଗ୍ରେଟେଷ୍ଟ ନମ୍ବର କେ ମତେ କହ ତ ତିନ ଡିଜିଟ ର। ତମେ ଗୁଟେ କଥା ସୋର ରଖ, ମୁଇଁ ଇନ ଠିଆ ହେଇଛେଁ ତମକୁ ବୁଝାବାର ଲାଗି, ମୁଇଁ ବାଧ୍ୟ ତମକୁ ବୁଝେଇ କରି ଛାଡ଼ମି। ତମର ଉପରେ ରହିଛେ ତମେ କେତେ ପ୍ରାକ୍ଟିସ କରୁଛ, ଏକ୍ଜାମ କ୍ରାକ୍ କରବ କି ନି। ବୁଝି ପାରୁଛ କି ନି? ନାଇଲେ ତ ମୁଇଁ ଇନ ତମକୁ ବୁଝାବାରଟା ବାଧ୍ୟ ବୁଝାମି। ଛୋଟ ଛୁଆକେ ଆନିକି ରଖଲେ ବି ମୁଇଁ ବୁଝେଇ ଦେମି। ବାକି ତମେ ପ୍ରାକ୍ଟିସ କରୁଛ କି ନି ହେଟା ଦେଖ। ପ୍ରାକ୍ଟିସ ନି କଲେ ମୁଇଁ ଯେଡ଼େ ଭଲସେ ବୁଝାଲେ ବି ତମେ କରି ନି ପାର, ନମ୍ବର କରି ନି ପାର। ମତେ ଗୁଟେ କଥା କହ, which is the greatest number? Greatest number କେ ପଛେ ଯିମା, ଅଫ ଥ୍ରୀ ଡିଜିଟ, ସେଟା ପଛେ ଯିମା। Which when divided by 6, 9, 12, divided by 6, 9, 12, ମାନେ 6, 9, 12, ସେଟାକେ ହରଣ କରୁଥିବେ, କାଣା ବାହାର କରମା? ଏଲସିଏମ କି ଏଚସିଏଫ? ଏଲସିଏମ ବାହାର କରମା। ମାନେ ଇଟା ତମେ ଏତକିରୁ, ଇ ଡିଭାଇଡେଡ ବାଇ 6, 9, 12, 6, 9, 12 ହରଣ କରୁଥିବେ ସେ ସଂଖ୍ୟାକେ, ବେଲେ ଆମେ କାଣା ବାହାର କରସୁଁ? ଏଲସିଏମ ଅଫ 6, 9, 12 କେତେ ହେବା ରେ? 36। ସରି, ହଁ, 36 ହେବା। ମୁଇଁ ଟୁଣା ଟୁଣା କେନ୍ତା କହିଲି? ତମେ ଚାହିଁଥିତ ବେଲେ ଇଟା କାଣା କରିପାରିଥିତ? 6 ବେଲେ 2 ଗୁଣନ 3, 9 ବେଲେ 3 ଗୁଣନ 3, ଆଉ 12 ବେଲେ 3 ଚଉ 12, 3 ଗୁଣନ 2 ର ସ୍କୋୟାର। ଆମେ ଏଲସିଏମ ବାହାର କରବାର ଲାଗି କାଣା କରସୁଁ? 2 ବି ରହେବା, 3 ବି ରହେବା। 2 ର ହାଇଏଷ୍ଟ ପାୱାର କେତେ? 2। 3 ର ହାଇଏଷ୍ଟ ପାୱାର କେତେ? 2। ବେଲେ ଇଟା କେତେ ହେବା? 2 ଦୁନା 4, 3 ତିରି 9, 4 ନୁଆ କେତେ? 36। ଇଟା କରିପାରିଥିତ? କରିପାରିଥିତ କି ନି? ବାକି ମୁଇଁ ଦେଖିଲି ଛୋଟ ଛୋଟ ସଂଖ୍ୟା ଅଛେ। ଇତାକର ପଣିକିଆ ମୁଇଁ ଜାନିଛେଁ। ପଣିକିଆ ଜାନିଛେଁ କି ନି? ମୁଇଁ ସବୁନୁ ବଡ଼ ସଂଖ୍ୟାକେ ଧରମି। 12 ଦୁଣେ କେତେ? 24 9 ର ପଣିକିଆରେ ଆସି କେଁ? ହେଲେ ନାଇଁ ହୁଏ। ସମକିନର ପଣିକିଆରେ ସେ ଆସୁଥିବାର କଥା ନା। 12 ତିରି କେତେ? 36। 6 ର ପଣିକିଆରେ ଆସି 6 ଚଉକ 36। 36 9 ର ପଣିକିଆରେ ଆସି 9 ଚଉ 36। 12 ତିରି 36। ବେଲେ 36 ହଉଛେ ସେ ସବୁନୁ ଛୋଟ ସଂଖ୍ୟା। 36 ହଉଛେ ସେ ସବୁନୁ ଛୋଟ ସଂଖ୍ୟା। ଇ ବି ହରଣ କରବା, ଇ ବି ହରଣ କରବା, ଇ ବି ହରଣ କରବା। କରବା କି ନାଇଁ? କିନ୍ତୁ ଆମକୁ କାଣା ବୋଲଛେ? Greatest three digit number. ସବୁନୁ ଗ୍ରେଟେଷ୍ଟ ଥ୍ରୀ ଡିଜିଟ ନମ୍ବର କିଏ? 999। ବେଲେ ଆମେ ହରଣ କରିଦେମା 36 ସାଙ୍ଗେ। 36 ତିରି, ନାଇଁ ଯା, 36 ଦୁଣେ, 2 ଚଉକ 12, 2 ତିରି 6, 1 7, 72 ଗଲା। ଇଟା 7 ଗଲା, ଇଟା 2 ଗଲା। ଫେର୍ ଗୁଟେ 9ଟେ ତଲକେ ଧରି ଆବ। କେନା ମା? 7। 7 ଚଉକ 42, 2 ହାତେ ରହେଲା 4। 7 ତିରି 21, 4 25। 9 ରୁ 2 ଗଲା 7, 7 ରୁ 5 ଗଲା 2। 27 ଏତକା ଅଛେ, 27। ବେଲେ ମୁଇଁ ଯଦି 999 ରୁ 27 କେ ବିଯୋଗ କରିଦେମି, 9 ରୁ 7 ଗଲେ କେତେ? 2। 9 ରୁ 2 ଗଲେ କେତେ? 7। ଆର୍ 9ଟା 9 କେ ଉତରି ଆନବ। ତାର ମାନେ କାଣା ଜାନିଛ? 972 ତିନ୍ ଡିଜିଟ ର ସେ ସଂଖ୍ୟା ଏ, ଯାହାକେ ଇ ତିନି ଜଣ କାଣା କରି ପାରବେ? ହରଣ କରି ପାରବେ। କାଣା କରି ପାରବେ? ଫେର୍ ଇନ ଦେଇଛେ ରିମାଇଣ୍ଡର 3 ଆଇବାର କଥା। ରିମାଇଣ୍ଡର ବୋଇଲେ ଇଥିରୁ ତିନଟେ ଅତକା କରିଦିଅ। ଇଥିରୁ ତିନଟେ ଅତକା ଥିଲା କେନ ରିମାଇଣ୍ଡର 3, 3। ଇଟା ହଉଛେ ଦେଖ, ମୁଇଁ କାଣା କହବାର୍ କେ ଅଛେ, 972 ଗୁଟେ ସଂଖ୍ୟା, ଯାହାକେ ତମେ କାର ସାଙ୍ଗେ ହରଣ କରବ? 6 ସାଙ୍ଗେ ହରଣ କଲେ ବି ଶୂନ ହେବା, 9 ସାଙ୍ଗେ ହରଣ କଲେ ବି ଶୂନ ହେବା, 12 ସାଙ୍ଗେ ହରଣ କଲେ ବି ଶୂନ ହେବା। ହେବା? କିନ୍ତୁ ଇ ବୋଲଛେ କି ରିମାଇଣ୍ଡର କେତେ ଆବାର ଅଛେ? 3। ରିମାଇଣ୍ଡର 3 କେତେବେଲେ ଆବା? ଇଥିରେ ତିନଟି ଅତକା କରିଦିଅ ନ, 975 କର। 975 କେ ଇହାଦେ ତମେ ଯାହାର ସାଙ୍ଗେ ହରଣ କଲ, ରିମାଇଣ୍ଡର କେତେ ଆବା? ଚେକ୍ କରି କରି ଦେଖେଇଦେମି କେଁ? 6 କେ 6, 3, 37, 6 ଛକ 36, କେତେ ହେଲା? 1, 5, 2 ଛକ 12, ରିମାଇଣ୍ଡର 3 ଆଲା କି ନି କହ? ଆଲା କି ନି କହ? ବୁଝି ହେଲା? ରିମାଇଣ୍ଡର 3 ଆବା ବୋଲିଥିଲା, ଇ ସଂଖ୍ୟାରୁ 3 ମୁଇଁ ବଢ଼େଇ ଦେମି। ବେଲେ ସେ ସଂଖ୍ୟା କିଏ? 900। ବେଲେ ଇତାର ଆନ୍ସର କେତେ ହେବା? 975। ବୁଝି ପାରୁଛ କି ନି ମତେ କହ? ସବୁ ଜିନିଷ ରହେଲା ବୁଝବାରେ। ତମେ ଦେଖ, ମୁଇଁ କାଣା କାଣା କଲି ଦେଖ। ଡିଭାଇଡେଡ ବାଇ 6, 9, 12। ଡିଭାଇଡେଡ ବାଇ 6, 9, 12 ବେଲେ ମୁଇଁ ବୁଝିଗଲି କାଣା ନେବାର ଅଛେ ମତେ। ତାରୁ ଗ୍ରେଟେଷ୍ଟ ଥ୍ରୀ ଡିଜିଟ ନମ୍ବର ବୋଲଛେ, ବେଲେ ପହଲା ମୁଇଁ ଭାବିଦେମି ଗ୍ରେଟେଷ୍ଟ ଥ୍ରୀ ଡିଜିଟ ନମ୍ବର, ସେ ତାର ଯେନ୍ ଏଲସିଏମ ଆଇଥିବା ହରଣ କରିଦେମି, ଯେତେ ବଞ୍ଚିଲା ସେତକି ଅତକା ଅଛେ ସେ 999 ରେ ବିଯୋଗ କରିଦେମି, ବେଲେ ମତେ ଥ୍ରୀ ଡିଜିଟ ନମ୍ବର ବି ମିଲିଗଲା, ଗ୍ରେଟେଷ୍ଟ ଥ୍ରୀ ଡିଜିଟ ନମ୍ବର ବି ମିଲିଗଲା। ଫେର୍ ବୋଲଛେ କି ରିମାଇଣ୍ଡର ଆଇବା 3, 3, ବେଲେ ଇଥିରୁ 3 ଅତକା କଲେ କେନ ସବୁନ 3, 3, 3, 3 ବଞ୍ଚିବା। ବେଲେ କେତେ କଲି? ତିନଟେ ଅତକା କରିଦେଲି।